ହାଏ ଦୋସ୍ତମାନେ, ଆମକେ ଦେଖିପାରୁଥିବ, ଆଜି ଆମର୍ ସମାଜ ମିଟିଂ ଗୁଟେ ଅଛେ ଯେ ହେଥିର୍ ଲାଗି ଖାନା ପିନା ବନେଇଛୁଁ। ଆମକେ ଦୁଇଟା ନୂଆ ନୂଆ ପିଲାମାନକେ ବର୍ଗି ଦେଇଛନ୍ ଯେ ନି କହନ, ଆମର୍ ଜଲିନ୍ ବାବୁ ଜୁଏ ଜୁଏଲେ ହେଇକରି, ଜୁଏ ଜୁଏଲେ ହେଇକରି ପୁରା କୁହଲା କୁହଲା ହେଇଯାଉଛେ ବୋଲଛନ୍। ଗୁଟେ ତି ଭାତ୍ ବସେଇଛୁଁ, ଗୁଟେ ତି ଦାଏଲ୍ ବସେଇଛୁଁ। କାଁ କରବ, ଇଟା ମୁଇଁ ପଲେଇ ଆଇନି। ଇଟା ଦେଖ ମା, ଦାଏଲ୍ ବସେଇଛୁଁ ଯେ ତ, ଯେନ୍ତା ଯେ ନୂଆ ନୂଆ ପିଲାମାନକେ ବର୍ଗି ଦେଇଛନ୍ ଯେ ନି କହନ। ଆମେ କେନ୍ତା କରମୁ ବୋଲଛୁଁ ଦୁଇ ଜଣ ଆରୁ ନି କହନ। କମ୍ପାନୀରେ ରାନ୍ଧଲାଟା ଆଉ କେନ୍ତା କରବ? ବଡ଼୍ ବଡ଼୍ ଗଞ୍ଜ ଦେଖିକରି ତ ପାଗଲ୍ ଲାଗି ଯାଉଛେ। ଛୋଟ୍ ଛୋଟ୍ ଗଞ୍ଜ ଥି ରାନ୍ଧି ରାନ୍ଧିକରି ଏଟା ଯେ ଇଆଡ଼େ ପାଏନ୍ ଡବକି ଗଲାନ ନି କହନ। ମେଲଛା ଇହାଦେ ନି କାଟବାର୍ ତାଲି। କେତେବେଲେ ଟାରୁ ଆମର୍ ଦଲିନ୍ ବାବୁ ବସଲେ ଆରୁ ଟମାଟୋକେ କାଟି ଆନୁଛନ୍ ଯେ, କାଟି ଆନୁଛନ୍ ଯେ, କାଁ କରବ? ଟମାଟୋ ତ ଖାଲି ସେ ଚକୁରେ କାଟି ଜାନିଛନ୍, ପନକିରେ କାଟବାର୍ ନି କେବେ। ଆଉ କେନ୍ତା କେନ୍ତା କରମି ବୋଲଛନ୍ ଯେ ନି କହନ, କାଟି ଆନଛନ୍ ହେଟା। ଦେଖ, କେନ୍ତା କରମି ବୋଲଛନ୍ ଯେ। କାଟିଦେଲେ ଆର୍ ଜଲିନ୍ ବାବୁ ବସିକରି କାଟି କରି ତାପରେ ଦାଏଲ୍ ତି ଲଗେଇ ଦେମା, କାଣା କର୍ମା ଆଉ। ଦେଖ, ଜଲିନ୍ ବାବୁ ବସିକରି କାଟୁଛନ୍ ଆରାମ ସେ, ଆରାମ ସେ। କାଟି କରି ତାପରେ ଜଲିନ୍ ବାବୁ ଧରଲେ ହ୍ୟାଣ୍ଡକେ ଆରୁ ଖଲଖଲେ, ଖଲଖଲେ, ଖଲଖଲେ କରି ଖଲଖଲଉଛନ୍। ଇଟା ସେ ମେଲଛା ବୋହି ଆନଲେ କାଟବେ। କେତେବେଲୁ ପାଏନ୍ ତପି ଗଲାନ, ଇହାଦେ ଧରିକରି ଆନୁଛନ୍ ମେଲଛାକେ। ଇଟା ଜଲିନ୍ ବାବୁ ଦାଏଲ୍ ତି ଦେଇ ଯାଉଛନ୍ ପାଏନ୍ ଗୁଟେ ଟିନ୍। ଏ ମାମୁଁ, ଘାଟି ଦଉଛନ୍ ଯେ, ଘାଟି ଦଉଛନ୍ ଯେ। ତାପରେ ମେଲଛାକେ କାଟି କୁଟା କରି ଆନଲେ, ପୁଡ଼ଉଛନ୍ ଏବେ ଇଟା ଦାଦାମାନେ। ପୁଡ଼େଇ ଦଉଛନ୍ ମେଲଛାକେ ଆଉ ତାପରେ ଚଲେଇ ଦଉଛନ୍। ଇହାଦେ ପାକ୍ କରୁଛେଁ ମୁଇଁ। ଇଟା ମେଲଛା ଶିକାରକେ ଆନଲେ ଆରୁ ଦେଲେ ମତେ ଯେ ମୁଇଁ ପାକ୍ କରୁଛେଁ, ନି ଜାନଲାଟା ଆରୁ କାଁ କରମି। ଘାଟି ଦଉଛେଁ ଯେ, ଘାଟି ଦଉଛେଁ ଯେ, ଟେଷ୍ଟ ବି ମସ୍ତ ପୁରା ସେଣ୍ଟ ହଉଛେ, ଦେଖିକରି କହି ଦଉଛନ୍ ଭଲ୍ ରାନ୍ଧୁଛୁ ବାବୁ ବୋଲିକରି। ଦାଦା ଇଟା ରକ୍ତିକେ ଧରଲା ଆରୁ ଘାଟି ଆନଲା, ଘାଟି ଆନଲା, ଦେଇ ଦୁଆ କରି ଆରୁ ଘାଟୁଛେ ଯେ। ମାମୁଁ ନୁନ୍ ଟିକେ ଟିକେ ଜିତି ଯିବା କେଁ ବୋଲୁଛନ୍ ଆରୁ ଟିକେ ଡରି ଡରିକି ଲଗଉଛନ୍ ଇଟା। ନୁନ୍ ଧୀରେ ଧୀରେ ଲଗଉଛନ୍। ତାପରେ ଘାଟି ଦଉଛେଁ, ଦେଖ ପୁରା ପାକ୍ ହେଇଗଲା। ତାପରେ ଇଟା ଦେଖନ୍, ସଭେ ସବକର୍ କାମରେ ବିଜି ଅଛନ୍। କାଁ କରବେ, ଯାର୍ କାମରେ ସେ ବିଜି ଅଛେ ଏବେ। ତାପରେ ସେ ଜଲିନ୍ ବାବୁ ପୁରା ଗଦ୍ ଗଦ୍ ହେଇଯାଉଛନ୍। ତାପରେ ବସିଦେନୁ ଖାନା ପିନା ଖାଇବାର୍ ଲାଗି, ହେଇଗଲା ରେଡି। ରେଡି ହେଇକରି ଦେଖୁଛନ୍, ପୁରା ଖାନା ପିନା ବାଣ୍ଟଉଛନ୍ ଏବେ।